ଇଆଡ଼େ ମୁଇଁ ତଲ୍ ଆଡ଼େ ଟିକେ ଆସିଥିଲି ଏଟା। ଏଟା ଦେଖ, ଏଟା ନଦୀଟା ଯାଉଛି, ଏଟା ପାନି ଇନୁ ଯାଏସି। ସାଙ୍ଗମାନେ ନମସ୍କାର, ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଆର୍ ଆଜି ଆମେ ବାହାରିଛୁ ବୁଲି ଯିବାର୍ ଲାଗି, କେନ୍ ଜାଗାକେ ଯିମୁ କହି ନି ପାରେ, ଲେକିନ୍ ଏଟା ଓଡ଼ିଶା ସାଇଡ୍ ଯାଉଛୁ। ବାକି ଆମର କେନ୍ଟା? ମାନେ ଆମେ ଏଛେନ୍ ଖଡ଼ିଆ ରୋଡ ପହଞ୍ଚି ସାରଲୁନ। ବାକି ଏଇଟା ହେମନ୍ତ ଭିୟା ଖାନା ଖାଇକରି ନାଇଁ ଆସିଥାଇ ନା, ତ ଏଇଟା ଖାନା ଖାଇବାର୍ ଲାଗି ଯାଇଛନ୍। ଆଉ ଗୋଟେ ହୋଟେଲ ଅଛି ଏଇଟା ସାମନାନେ, ଆପନା ରେଷ୍ଟୁରାଣ୍ଟ ବୋଲି, ଏଇଟା ଖଡ଼ିଆ ରୋଡେ। ବାକି ପ୍ରେମ ବି ଯାଇଛେ, ତାର୍ ଶଲା ବି ସାଙ୍ଗେ ଯାଇଛନ୍। ମତେ ଟିକେ ଭଲ୍ ନି ଲାଗ୍ବା, ଟିକେ ଉଲ୍ଟି ଉଲ୍ଟି ବଢ଼ିଆ ଲାଗଲା ତ, ହେଥିର୍ ଲାଗି ମୁଇଁ ଏଇଟା କାର୍ ପାଖେ ଅଛେ, ଏଇଟା ଆମର ଇ କାର୍ ନେ ଯାଇଛେ, ଏଇଟା ସ୍ୱିଫ୍ଟ କାର୍। ବାକି ଦେଖୁଁ ତ ଆଗେ ସେମାନେ ଖାନା ଖାଇକି ଆସନ୍, ଟିକେ ବୁଲା ଚଲା କରୁଛେ, ଭଲ୍ ଲାଗ୍ବା। ଏଇଟା ରାସ୍ତା ଥିଲା ଯେ ମୁଇଁ ସାଇଡ୍ ଆଡ଼େ ଏଇଟା ରାସ୍ତା ଗୁଟେ ଅଛି, ଏଇଟା ମେନ୍ ରୋଡରୁ। ତ ଇଆଡ଼େ ଟିକେ ବୁଲି ଆଇଲି ମୁଇଁ, ଟିକେ ଭଲ୍ ଲାଗବ ବୋଲି। ଟିକେ ଉଲ୍ଟି ଉଲ୍ଟି ଭଳିଆ ଲାଗୁଛି ନା, ତ ହେଥିର୍ ଲାଗି ବୁଲି ଆଇଲି। ଏଇଟା ରେଲୱେ ଷ୍ଟେସନ ସାମନାରେ ଅଛି, ଦେଖ ରେଲଗାଡ଼ି ଯୋଉ ସେଟା, ଏଇଟା ବାକି ଆଗେ ହେଟା ରେଲୱେ ଷ୍ଟେସନ ଅଛି। ତ ଟିକେ ଦେଖସି ଇଆଡ଼େ ସେମାନେ ଖାନା ଖାଇବା ତକ୍ କେ ଇଆଡ଼େ ଟିକେ ବୁଲା ଖେଲା କରସି ଆଉ। ମାନେ ସେନ ଆମେ ଏଇଟା ଟିକାଲି ଡ୍ୟାମ୍‌କେ ଆସିଛୁଁ। ବାକି ମକେ ଟିକେ ଚକ୍କର ବି ଲାଗୁଛେ, ତ ମୁଇଁ କିଛି ଭିଡିଓ ଠିକ୍ ସେ ନାଇଁ ବନେଇ ପାରୁଛେ। ବାକି ଏଇଟା ଉପରକେ ଚଢ଼ଲୁନ, ଦେଖୁଁ ଏଇଟା ଚଢ଼ୁଛୁଁ ଉପର ଆଡ଼େ। ବାକି ଆମର ଗାଡ଼ି ପଛଆଡ଼େ ଏଇଟା ପାର୍କିଂ ଅଛେ, ତଲେ ଏଇଟା ପାର୍କିଂ ନେ ରଖା ହେଇଛେ ଗାଡ଼ି। ଆଗେ ଗୁଟେ ଗେଟ୍ ଥିଲା ଏଟା, ଏଟା ସେକେଣ୍ଡ ଗେଟ୍। ବାକି ଇନେ ରୋଡ ନେ ସିଧା ହେବା ସୁବିଧା ବି ଅଛେ ଇଆଡୁ। ଆରୁ ଇଟା ପହଲା ଗେଟ୍ କେ ଭିତରେ ସବୁ ଗେଟ୍ ର ଭିତରେ ନା। ବାକି ଦେଖମା ଗୋଟେ। ତ ସାଙ୍ଗମାନେ, ମୁଇଁ ଇଟା ପହଲି ବାର ଆଇଛେଁ ତିଖାଲି ଡ୍ୟାମ୍। ବାକି ଭଲ୍ ଲାଗୁଛେ ଆର୍ ବଢ଼ିଆ ଜାଗାରେ ବି ଅଛେ। ଇଆଡ଼େ ଦେଖ, ଟିକେ ଜଙ୍ଗଲ ଝାଡ଼ି ଭଲିଆ ଅଛେ ଇଟା ବି, ତ ଦେଖବାର୍ ଲାଗି ଭଲ୍ ଲାଗୁଛେ। ଆରୁ ନଦୀ ଗୋଟେ ନାଲା ଗୁଟକେ ବନ୍ଧା ହେଇଛେ। ମୁଇଁ ପହଲି ବାର ଦେଖିଛେଁ ଇଟା ଆଇଲି। କେବେ ବି ନି ଆସିଥି ଇ ରାସ୍ତା ନେ। ବେଶୀ ଜାନା ଆନା ଥିଲା ରାୟପୁର ବି, ଯେନ୍ତା ଆମେ ଓଡ଼ିଶା ଆଇଲେ ବେଶୀ ଆସୁଁ, ଲେକିନ୍ ମୁଇଁ ଏତେ ନି ଆସିଥି। ତ ଇଟା ପହଲା କରି ଆଇଲି। ଆଗାଡ଼େ ଟିକେ ଦେଖୁନ୍, ଗେଟ୍ ଉଟ୍ କେନ୍ତା ଦେଖେଇ ଦଉଛେ କି ନି, ଟିକେ ଜନା ପଡ଼ବା। ଭିତର ଆଡ଼େ ଯାଇ ଦେଖମା ଭାବୁଛେ ମୁଇଁ, ଯେନ୍ଟା ଗେଟ୍ ଖୋଲା ହେସି ପାନିର, ଟିକେ ଦେଖସି। ହେ ଆଡ଼େ ଗେଟ୍ ଖୋଲି ଦେଲା ବେଲେ ତ ବଢ଼ିଆ। ଦେଖମା। ଏଟା ଗେଟ୍ ଅଛେ, ଆର୍ ଏନୁ ପାନି ଛଡ଼ା ଯାଏସି। ଦେଖମୁ, ତଲ୍ ଆଡ଼ୁ ବି ଟିକେ ଦେଖସି, ଉପର ଆଡ଼ୁ ତ ବନ୍ଦ ଅଛେ ଭଲିଆ ଲାଗଲା। ହଏ, ତାଲା ଲକ୍ କରିଛେ। ଫିର୍ ବି ଯାଇଦେଲେ ବଢ଼ିଆ ହେତା ବି ଯେ, କୋସିସ୍ କରି ଦେଖମା ଭିତରକେ ଯିବାରଟା। ଗେଟ୍ ବନ୍ଦ କରିଛନ୍। ତଲ୍ ଆଡ଼ୁ ଟିକେ ଦେଖମୁ। ଇଆଡ଼େ ତ ମୁଇଁ ତଲ୍ ଆଡ଼େ ଟିକେ ଆସିଥିଲି। ଏଟା ଦେଖ, ଏଟା ନଦୀ ଏଟା ଯାଉଛେ, ଏଟା ପାନି ଇନୁ ଯାଏସି। ବାକି ଉପର ଆଡ଼େ ହେମନ୍ତ ଭିୟା ମାନେ ଅଛନ୍, ଦେଖାମି। ଇଆଡ଼େ ପ୍ରେମ ମାନେ ବି ଅଛନ୍ ସବୁ। ତ ଏଇଟା ଦେଖ, ଏଇଟା ମିନାର ମାନେ ବନିଛେ କେନ୍ତା ଏଇଟା। ସବୁ ମିନାର ମାନେ ଅଛେ, ଏଟା ଗୁଟେ ବଡ଼ ମିନାର ଅଛେ। ତାର ଉପରୁ ଦେଖସନ୍ ଡ୍ୟାମ୍‌ର କେତେ ପାନି ଆଇସି, କାଣା କେତେ। ତ ଠିକ୍ ଅଛେ, ତଲ୍ ଆଡ଼ୁ ଟିକେ ଦେଖାସି ଆର୍ ଆପଣମାନଙ୍କୁ ଉପର ଆଡ଼େ ବି ଦେଖାମି। ତ ଏଇଟା ଇନୁ ପାନି ଛଡ଼ା ହେଲେ ଇ ନଦୀ କରି ଯାଏସି। ଏଟା ନଦୀ କି ନାଲା ଗୁଟେ ମୁଇଁ ବି ନି ଜାନେ, ଇଆଡ଼ୁ ପାନି ଯାଏସି। ବାକି ବେଶୀ ବଡ଼ ଅଛେ, ଦେଖ କେତେ ପାନି ଥିବା ଇନୁ। ଆର୍ ଗେଟ୍ ମାନେ ତ ନେଇ ଛାଡ଼ବା ଏ, ପାନି ସବୁ ବନ୍ଦ ଅଛେ। ଦେଖ, ଏଟା ଧୀରେ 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 ପାନି ମାନେ ଛଡ଼ା ହଉଛେ, ଦେଖି ପାରୁଥିବ ଏଇଟା। ଏ ଗେଟ୍ ସବୁ କ୍ଲୋଜ୍ ଅଛେ ଏଇଟା, ସବୁ ଗେଟ୍ ମାନେ କ୍ଲୋଜ୍ ଅଛେ। लगभग 3, 2, 5, 3, 8, ନଅଟା ଗେଟ୍ ଅଛେ ସବୁ। ହଁ, ଏଟା ଉପର ଆଡ଼ୁ ସିଢ଼ି ନୁ ଆଏସନ୍ ଏଟା ସବୁ। ଦେଖିପାରୁଥିବେ। ତ ସାଙ୍ଗମାନେ, ବହୁତ ବଢ଼ିଆ ଲାଗୁଛେ ବୁଲବାର୍ ଲାଗି। ଆରୁ ମୁଇଁ ପହଲି ବାର ଏଟା ଡ୍ୟାମ୍, ତିଖାଲି ଡ୍ୟାମ୍ ଦେଖି ଆସିଲି। ଏଟା ନିରଞ୍ଜନ କେତେ ସେଲଫି ନଉଛେ ପତା ନି। କେତେ ନେବୁ କା ସେଲଫି? ଏଇଟା ହ୍ୱାଇଟ୍ ଫଟୋ ବି, ହ୍ୱାଇଟ୍ ଫୁଲ୍ ବାଲା ବି ଠିକ୍ ଅଛି ବୋ। ହଁ, ହେ ଆରୁ ବଢ଼ିଆ ହେବା। ନା? ବଏଜ୍ ମାନକର୍ ଲାଗି। ହଏ। ବଢ଼ିଆ ଲାଗବା। କେନ୍ ଆଡ଼େ ଘିଚେଇ ଯିବା ଫଟୋ? ହେ ଆଡ଼େ ଫଟୋ ଘିଚି ଗଲେ ଭଲ୍ ଲାଗବା। ଜାନଛୁ ତ। ହେଟା ରାସ୍ତା ଥିବା କାଏଁ ଯେ ଖୁଲିଛେ ବୋଲେ ଲାଗଲା। ହେଟା କେ? ଅଛେ ତ। ପଲଉଛନ୍ ନା, ପଲାମା। ବଢ଼ିଆ ଲାଗଲା ବୁଲବାର୍ ଲାଗି, ବହୁତ ବଢ଼ିଆ ଜାଗା ଥିଲା। ଦେଖ, ଏଟା ପଥର ମାନେ କେନ୍ତା ସଜା ହେଇଛେ, ଦେଖ, ତଲେ ଦେଖ। ବହୁତ ବଢ଼ିଆ କରି ସଜେଇଛନ୍ ଏଟା, କେତେ ପୁରା ଲେବଲରେ ଅଛେ। ଏତେ ପଥର ପୁରା ଯେତ୍କି ଅଛେ, ପୁରା ଲେବଲ ନେ ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଭିତରେ ଭିତରେ ପଲାମୁ ନା। ଏଟା ରାସ୍ତା ନି ଯିବା କେ? ଉପରେ ଚଢ଼ଲେ ଯାଇ ରାସ୍ତା ଯିବା, ନା ତ ନାଇଁ ରାସ୍ତା ଏଟା। କେନ୍ଟା? ଏଟା? ଏଟା କାହାର ଏଟା? ସାଙ୍ଗମାନେ ଅଛନ୍, ତଲକେ ଯାଇଥିଲୁ ଆମେ, ତଲରୁ ଉପରକେ ଆଇଲୁ। ବାକି ତ ଡ୍ୟାମ୍ ଦେଖୁଥିବେ କେନ୍ତା ଦିଶୁଛେ ଯେ। ଆର୍ ପଲା ମାନେ ଅଛନ୍। 2 କିଲୋ ବାଲା ବଲ୍। ନାଇଁ, ଦେଖୁଛୁ, ଆମର ଘରେ ଅଛି, ଗଞ୍ଜା ମାନେ। କାଁ ସେ? ଆମ ହାଟ ଆଉଛେ ବଲ୍। ବନାବା ଲୋକେ ନି ନାଇଁ ତ ନେବାର। ହଁ, ତ ମୁଇଁ ଗଲେ ବନାମି ନା। ବସ୍ କାଟି ଥା। ଏ ନାନୀ। ତ ଠିକ୍ ହେ ନା, ଧର୍ମେନ୍ କେ, ଧର୍ମେନ୍ ଅଛେ ବୋଲ, ଧର୍ମେନ୍ କେ କହିଦେ, ହେଟା ଟିକେ ହେଟା କରିଥିବା, ଠିକ୍ ହେ। ମାନେ ଆମେ ଯାଉଛୁ ନେସନ୍, ବାକି ଯେନ୍ ରାସ୍ତା ନେଇଥିଲୁ, ହେ ରାସ୍ତା ନେ ଏକା ଯାଉଛୁ। ବାକି ସବୁ ଲୋକ୍ ଟିକେ ଭଲ୍ ବି ଲାଗଲା, ଫ୍ରେଶ୍ ବି ଲାଗଲା, ବୁଲଲୁ ଯେ। ବାକି ଗାଁ ଯିବାର ଅଛି, ପଲାସୁଁ, ଲାଇଟ୍ 5 ବି ବାଜଲାନ, ହେଥିର୍ ଲାଗି ଜଲ୍ଦି ଜଲ୍ଦି ପଲାବାର କଥା, ପଲେଇ ଯାଏସୁଁ। ଏଟା କେଡ଼େ ବଡ଼ ପାହାଡ଼ ଗୋଟେ ଅଛି, ପଥର। ତ ଠିକ୍ ଅଛେ ସାଙ୍ଗମାନେ, ପଲାମୁ ଆଗେ। ମୁଇଁ କାଁ ବୋଲୁଥିଲି ଯେ ଆମେ ଗାଁ ଅଛୁ, ଏଇଛନ୍ ପହଞ୍ଚମୁ ନା ଅଧା ଘଣ୍ଟା ପରେ ଆମ ଘରେ। ତ କୁକୁରା କୁକୁରି ଗୋଟେ ଠିକ୍ କରିଦେଇଥା, ଏଟା ମାନେ ତ ଶୁନ୍ ତ। ହ୍ୟାଲୋ। ଶୁନ୍ ତ, ଏନ୍ତି। ହ୍ୟାଲୋ। ଗାଁ ଅଛୁ ରେ ଆମେ।